ଆମର୍ ଗୁମାଟାର ୱେଡନେସଡେ ମାର୍କେଟ ନେ ଏତେ ଭିଡ଼ ହେବା ବୋଲି ଜାନି ନାଇଁ ଥାଇ। ଜୁହାର ସାଙ୍ଗମାନେ, welcome to my mini vlog. ଆଜ୍ ମୁଇଁ ଯାଉଥିଲି ୱେଡନେସଡେ ମାର୍କେଟ। ପହେଲା ଆମେ ଏଣ୍ଟର କଲୁ, ଇନ ଭେରାଇଟି ଟାଇପର ଭେଜିଟେବଲ ଅଛେ। ପହେଲା ତ ମୋର୍ ମା ଲାଉ ଘିନି ବସଲେ, ଲାଉ ଘିନି ସାରଲା ପରେ ମୋର୍ ମା ପୁଟଲ ବାଛଲେ। ମୁଇଁ ପୁଟଲ ନେମା ବୋଲି ମୋର୍ ମାକେ କହେଲି। ପୁଟଲ ମୋର୍ ମା ବାଛି ନାଇଁ ପାରୁଥାଇ ବେଲେ ଆମର୍ ନିନି ବି ବାଛି ଲାଗୁଥାଏ, ହେ ତ ପକେଇ ଦଉଥାଏ, ଭଲସେ ବାଛି ବି ନାଇଁ ଜାନୁଥାଇ। ଇନ ତ ଶସ୍ତା ଦେଖିଲେ କି ଜହ୍ନି, ମୋର୍ ମା ମୋର୍ ବୋଉ ନର୍ଦି ବସଲେ ଜହ୍ନି ଘିନବାର୍ ଲାଗି। ଇନ ମୋର୍ ସାଙ୍ଗ ଟାଙ୍ଗେ ଭେଟ୍ ପଡଲୁ, ତାର୍ ସାଙ୍ଗେ ସେଲଫି ଟିକେ ଉଠାଲୁ। ମୋର୍ ବୋଉ ତ ଇଟା ନ ପାଇଛେଁ ବୋଲି ଘିର୍ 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 ବାଛି ବସଲେ। ଇନ ତ ତାର୍ ବେଷ୍ଟ ଫ୍ରେଣ୍ଡ ସାଙ୍ଗେ ଭେଟ୍ ହେଇ ପଡଲା, ହେ ବି ତାର୍ ବେଷ୍ଟ ଫ୍ରେଣ୍ଡ ସାଙ୍ଗେ ଟିକେ କଥାବାର୍ତ୍ତା ଲାଗି ଆଲୁ ପିଆଜ ଘିନଲା। ଆମେ ଇନ ମସଲା ଘିନଲୁ। ମସଲା ଘିନି ସାରଲା ପରେ ମତେ ତ ଯେନ୍ ମତରେ ହାଇ ଆସୁଥାଏ ଯେ ଇନ କଥା ପତା ବିଛେଇ କରି ଶୁଇ ପଡମି ଲେଖେ ଲାଗୁଥାଏ। ଦେନ୍ ଇନ ମିକ୍ସଚର ଘିନଲୁ। ମିକ୍ସଚର ଘିନି ସାରଲା ପରେ ଆମର୍ ନିନି କାନ୍ଦୁଥିସି ବୋଲି ଟିକେ ତାକେ ପାପ କରିଦେସି। ତାପରେ ସେ ଖୁସି ହେଇସି, ଖୁସିରେ ତାର୍ କ୍ଲୋଜଅପ୍ ଟିକେ ଦେଖିଦେସି। ଆଉ ଇନ ଭାଙ୍ଗ ବି ମିଲୁଥିଲା ସାଙ୍ଗମାନେ, ଯିଏ କହେବେ ମୁଇଁ ନେକ୍ସଟ ଟାଇମ୍ ଆଇନ୍ ଦେବି ଆପଣଙ୍କୁ। ଦେନ୍ ଇନ କିଛି ଖାଇବାର୍ ଘିନଲୁ। ଖାଇବାର୍ ଘିନି ସାରଲା ପରେ ମୋର୍ ବୋହୁ ଦାଦାକେ ଧରିକରି ଭାଗଲୁ।